ଦୋଷକେ ମୋର୍ ଆଡ଼କେ ଉଲ୍ଟି ନେବାର୍ ଲାଗି ଇ ଯେନ୍ କଥାଟା କହୁଛନ୍। ଥରେ ଡାକ୍ତର ତାହାକୁ କହିଥିଲା, ତାକର ଆଈ ବୁଢ଼ୀ ଯେତେବେଲକେ ବେମାର ପଡ଼ିଥିଲେ, ଗୁଟେ ସିରପଟେ ଲେଖି ଦେଇଥିଲା। ଆର୍ ସେନ କହିଥିଲା, ବନେ କରି ଟିକେ ହଲାବ ଆର୍ ଦୁଇ ଖାପନି ଖୁଆଇ ନେବ ବଲିକରି। ଇ ମୁନୁଷ ଆସିକରି ଗୁଟେ ସିରପକେ କା ହଲାତେ, ତାକର ଆଈକେ ହଲେଇ ହଲେଇ ମାରି ନେବା। ଇଏ ଫେର୍ ବୋଲୁଛନ୍ ମତେ ତାକର ଦୋଷକେ। ଆର୍ ମୁଡ଼ର ବାଲର କଥା ଯେନ୍ କହୁଛନ୍, ପାଠ ପଢ଼ା ଥି, ମୁଡ଼ର ବାଲ ଥି କବିର କିଛି ନି ଥାଏ କି କଳାକାରର କିଛି ନି ଥାଏ। ମୁନୁଷକେ ଦେଖିକରି ତାର କଳା ଜାନି ନି ହୁଏ। ସେଥିର୍ ଲାଗି ମୁଇଁ ମୁନିରାମକେ କହେମି ଯେ ବାଲ ଥିଲେ ହେଲେ କାଏଁଟା ହେବା, ଯାର ମୁଣେ ନାଇଁ ନ ମସଲା। ବାଲ ଥିଲେ ହେଲେ କାଏଁଟା ହେବା, ଯାର ମୁଣେ ନାଇଁ ନ ମସଲା, ଆର୍ ବାଲ ନାଇଁ ଥିଲେ କାଏଁଟା ହେବା ଯେ ମଚାନ ଉପରେ ବସଲା। ଡଲେ ବାଲ ଧରି, ଡଲେ ବାଲ ଧରି ମୁଡ଼କେ ହଲାଲେ ହେ ଦେବତା ହେବା ବା ଝାକର, ଆର୍ ଅବିକଲ କରି ଲାଇନ କାଟି ହେଲେ ମୁନୁଷ ହେବା କେ ମାକର। ଆଠେ ଆଠେ ଦେଖୁ ଫେନ୍ ତୁଲଲେ ଗେଡ଼ୁ ହେବା କେ ନାକ, ଆର୍ ଜଙ୍ଗଲ ଭିତରେ ଯେତେ ତୋੜ କଲେ ବିଲେଇ ହେବା କେ ବାଘ। ପାଠ ପଢ଼ି ରୂପ, ପାଠ ପଢ଼ି ରୂପ ଗୁଟା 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 ଡାକ ଦେଲେ ମା ବୁଆ, ଆର୍ ବୁଟୁଙ୍ଗ ବୁଟୁଙ୍ଗ ଚାଲୁଛେ ବଏଲେ ହେବା କେ ମୁନୁଷ ଛୁଆ। ସୁନା ସୁନା ତ ହୋ ନାଇଁ ଜାନି କାଏଁ ଭାଷଣ ମାରୁଛ ଜହ, ଆର୍ ବିନା ଗର୍ରାର ବାଲ ଝଡ଼ି ଗଲେ, ବିନା ଗର୍ରାର ବାଲ ଝଡ଼ି ଗଲେ, ଘୁଷରା ହେବା କେ କହ, ଘୁଷରା ହେବା କେ କହ। ବିନା ଗର୍ରେ ବାଲ ଝଡ଼ି ଗଲେ ବି କେବେ ଘୁଷରା ନି ହୁଏ। ଏବା ଧରକେ ମୁଟେ ବାଲ ନି ଥିଲେ ବି ଇଟା ବିନା ଗର୍ରେ ଘୁଷରା କେବେ ନି ହୁଏ। ସେଥିର୍ ଲାଗି ମୁଇଁ କହି ନଉଛେଁ। ଆର୍ କବି ଗୁଟେ, ଗଙ୍ଗାଧର ମେହେର 5 କ୍ଲାସ ପଢ଼ିଥିଲେ, ମୁଇଁ 8 କ୍ଲାସ, ମେଟ୍ରିକ ଫେଲ୍, 8 କ୍ଲାସ ପାସ୍ କରିଛେଁ, 9 କ୍ଲାସ ପାସ୍ କରିଛେଁ, କେତେ ଥର ଫେଲ୍ ହେଇଯିମି ଯେ ମୋର୍ ହିସାବ ନାଇଁ। ତଥାପି ବି କବି ଗୁଟେ ତାର ମାନେ ଲେଖବା, ଯେ କି ଦୁଃଖ ନି ପାଇଥିବା, ସେ କେଭେ କବି ହେଇ ନି ପାରେ। ଯଦି ସବୁବେଲେ ସୁଖେ ସୁଖେ ତାର ଦିନ ଯାଉଛେ, କାଁ ଦରକାର ଅଛି ଯେ ସେ କବିତା ଲେଖିଯିବା? ସମାଜର ସଂସ୍କାର ଲାଗି କବି ଗୁଟେ କଲମ ଚଲାସି, ଯେତେବେଲକେ ତାର ଦିହି ଭିତରକେ ଦୁଃଖ ଦରଦ ସବୁ ଦେଖି ବସବା, ସେ କବି କଲମ ଚଲାବା। ଆର୍ କବି କବାର୍ ହଉଛେ ମହୁମାଛି ଲେଖା କବିର ଭାବନା, ମହୁମାଛି ଲେଖା କବିର ଭାବନା, ଲାଗିଥାଏ ପର ହିତେ, ମନଟାକ ତାର ଘାଏ ହୁଏ ନାଇଁ ଖରା ବର୍ଷା କି ଶୀତେ, ଶୁଇଥିଲେ ଭିଲ ଚେତି ରହିଥିସି, ଭାବ ସମୁଦ୍ରେ ବୁଡ଼ି, ମନ କଲେ ଘାଏ 14 ଭୁବନ ଛନକେ। କେନୁ ଭଲ୍, କେନୁ ଭଲ୍, କେନୁ ମନ୍ଦ ଦେଖେ ତାର ମନେ ଯାଇଥାଏ ରହି, ସମାଜର ଆଗେ କଲମ ଗାର୍ଥି, ରୋକ ଠୋକ ଦେସି ବହି, ଅନ୍ୟାୟ ଆଗରେ ଲଢ଼େଇ କରସି, ଧରି କଲମର ଖଡ଼ା, ଜ୍ଞାନୀକର ଆଗେ ଅଜ୍ଞାନୀ ଲୋକକୁ କରିପାରେ ମୁଡ଼ଗଡ଼ା, ଜୀବନକେ ତାର ପରବାୟ ନାଇଁ, ଭାବନା ବି ନାଇଁ କରେ, ଆର୍ ଛାଡ଼ ଛି କରି ରଜାକୁ ତ ଛାଡ଼, ଯମକେ ବି ନାଇଁ ଡରେ, ଯମକେ ବି ନାଇଁ ଡରେ। ମହାପ୍ରଭୁ ଯେନ କରି ଯାଇଛନ୍ ସୃଷ୍ଟିର ସର୍ଜନା, କବି ନାଇଁ ଥିଲେ ଦେବାଦେବୀକର ମେଟି ଯାଇଥିଲା ଚିହ୍ନା। କବିର ପେଟ୍ ଏ ସମାଜ ସୁଧାର, କବିର ପେଟ୍ ଏ ସମାଜ ସୁଧାର, କଲମେ ମେଟାସି ଭୋକ, ହେଥିର୍ ଲାଗି ତ କବିକେ ସ୍ରଷ୍ଟା ବଲି କହେସନ୍ ଲୋକ୍, ବଲି କହେସନ୍ ଲୋକ୍, ବଲି କହେସନ୍ ଲୋକ୍। କବି ସବୁବେଲେ ପରର୍ ଦୁଃଖେ ଦୁଃଖୀ ହେଇକରି ଯେତେବେଲକେ ତାର ଅନ୍ତର ଭିତରେ ପଡ଼ବା, ସେତ୍କି ବେଲକେ କଲମ ଯଦି ନି ଚଲେଇ ପାରଲା, ଅନ୍ୟାୟ ଉପରେ ଯଦି ଲଢ଼େଇ କରି ନି ପାରଲା, କବି ବୋଲିକରି ଧରା ନି ଯାଏ। ଖାଲି ଲୋକକୁ ହସେଇ ନେଲେ ନି ହୁଏ, ଯେତେବେଲକେ ଦରକାର ପଡ଼ବା, ଲଢ଼େଇ କରବାର୍କେ ପଡ଼ବା। ସେଥିର୍ ଲାଗି ଲୋକ୍ କହେସନ୍ ଯେ କବିର କଲମ ହଉଛେ ଘୋଡ଼ା ଠାନୁ ବି ଚୋକ୍ ବୋଲିକରି। କବି କଲମ ଚଲାବା, ଘୋଡ଼ା ଆମେ ତାର ଧାର ଥିବାର କଥା ତାର। ସେଥିର୍ ଲାଗି ମୁଇଁ କହେସି, ଗାଁକେ ଗାଁ କୁଜି ନେତା, ଆମେ ତାକର ହଲିଆ, ଆମକୁ ଧରାବେ ଚିଙ୍ଗରି କୁତରି, ତାପରେ ଧରବେ ବଲିଆ, ଉପରେ ଉପରେ ଲେବର ମେମ୍ବର, ନା ହେଇଥିବା ଲିଖା, ଲେବର ମେମ୍ବର ବ୍ୟାଟ ବୁହିଛେ, ତାପରେ କରବା ଠିକା, ତାକର ଉପରେ କିଏ ଝନେ ଯଦି ହେବା ଜହ ଜାନବାର, ଭିତ୍ରିଆ ସାରି ଖୁପିଆ ଲଗେଇ, ଗାଁ ବି କରାବେ ମାର, ଭାଇ ଭିତରେ ମାର କରାଇ, ଜନ ବଲବେ ଥାନା, ଥାନା ବାବୁ ସାଙ୍ଗେ କଥା ହେଇକରି ଉଡ଼ାବେ ତାକର ବାନା, ଆର୍ ଭୋଟ ଦିନାକୁ କକା ବବା ସମକର ସାଙ୍ଗେ ଲେତା, ଆର୍ ଭିତ୍ରିଆ ସାରି ସବୁ ପେଲି କରି ବଲବେ ମୁଇଁ ନେତା, ବଲବେ ମୁଇଁ ନେତା, ବଲବେ ମୁଇଁ ନେତା। ପହେଲା ଦରକାର କଲେ ଆମର ଯଦି ଗାଁକେ, ସମାଜକେ, ପରିବାରକେ ପରିବର୍ତ୍ତନ କରବାର୍କେ ଯିବା, ଇମାନକୁ ଚିହ୍ନି ପାରଲେ ଯାକେ, ସକାଲୁ ଉଠି ଦେଖି ପାରଲେ କୁଜି ନେତାକର ମୁହଁ, ଦିନ ଯାକେ ଲାଗ୍ସି ମତେ ମାରଲା ବାଗିର୍ କୁହୁ, ମାରଲା ବାଗିର୍ କୁହୁ, ମାରଲା ବାଗିର୍ କୁହୁ। ଆମେ ସେତ୍କି ବେଲକେ ଜାନି ପାରୁଥିବାର କଥା ଯେ ଭୋଟ ଗୁଟକ କେତେ ଦାମ ହେ, ଆମେ କେନ ବୁଝମା? ଆର୍ ଥରେ ଖାଇଲେ 5 ବଛର ତକ୍ ମୁଲକନ୍ ସୁଝମା। ଆଗ ପଛକେ ବିଚାର କରି ଭୋଟକେ ତୁମର ବିକ, ଆର୍ ଭୋଟ ବିକବ ବଏଲେ ଆଗୋ ଭିକ୍ ମାଗବାର ଶିଖ, ଭିକ୍ ମାଗବାର ଶିଖ, ଭିକ୍ ମାଗବାର ଶିଖ। ସେଥିର୍ ଲାଗି ଆମେ ଜାନିଥିବାର କଥା ଯେ ଆମକୁ ଭିକ୍ ଦରକାର ନାଇଁନ, ଆମକୁ ହକ୍ ଦରକାର ଅଛି। ହକ୍ ଯେତେବେଲକେ ଦରକାର ଅଛେ, ଆମେ ସେତ୍କି ବେଲକେ ଇ 500, 200 ମଦ ପାଉଚ୍ ଗୁଟେ ଦି। ଆଜକା ଯେନ୍ ଅବସ୍ଥା ହେଲାନ ଓଡ଼ିଶା, ଆପଣମାନେ ନ୍ୟୁଜରେ ଦେଖୁଥିବେ, ମୁଇଁ ବିଜେଡି, ମୁଇଁ କଂଗ୍ରେସ, ବିଜେପି ବୋଲୁଛେ ଭାଇ, ଆର୍ ଭୋଟ ଜିତିଲେ ଜନା ପଡ଼ୁଛି କିଏ ଅର୍ ନା କିଏ। କେନ୍ସି ଦଲର ଲୋକ୍ ବି ଚାଷୀ ଗୁଟେକେ, ଚାଷୀ ହକ୍ ଗୁଟେକେ, ଭୁଲିଆ ସମାଜର କପଡ଼ା ଉପରେ କେନ୍ସି ସହଯୋଗଟେ, ଇନ୍ସୁରାନ୍ସଟେ କରଲା ବେଲକେ କେନ୍ ନେତା ଆସିକରି ସହଯୋଗ କରସି ବଏଲେ ଆପଣ କହିଦଉନ୍। ବିଜେପି ହଉ, ବିଜେଡି ହଉ, କଂଗ୍ରେସ ହଉ, କିନ୍ତୁ ସେଥିର୍ ସବୁ ସମାଧାନ ଆମର୍ ହାତେ ଅଛେ। ଆମେ ବୁଝି ନି ପାରବାର୍, ଆର୍ 500 ଟଙ୍କାର ମଦ ପାଉଚ୍ ଗୁଟେ ପିଇ ନେଲେ ଆମେ ଆଜକା ସବୁବେଲେ ତଲ୍ ଉପର୍, ତଲ୍ ଉପର୍, କେତେବେଲେ କିଏ ହାନୁଛେ, କେତେବେଲେ କିଏ ପିଟୁଛେ, ତଥାପି ଉତ୍ତର ଆମେ ଦେଇ ନି ପାରବାର୍। ଠିକ୍ ଆମର୍ ରକ୍ତ। ଆମେ ଫେର୍ ବୋଲୁଛୁଁ, ଭାରତ ଆମର୍ ସ୍ୱାଧୀନ ହେଇଛେ, ଆମେ ଗଣତନ୍ତ୍ରରେ ଚଲୁଛୁଁ। ଚିନ୍ତା କରୁନ୍ ଆପଣମାନେ। ସେଥିର୍ ଲାଗି ଆମକୁ ସଜାଗ ହେବାର୍କେ ପଡ଼ବା। ଆର୍ ଆଗ ପଛକେ ବିଚାର କରିକିରି ଭୋଟ ଗୁଟେ ଦେବାର୍ ପଡ଼ବା। ଆର୍ ଯଦି ଦରକାର ପଡ଼ବା, ମୁଇଁ ବିଜେଡି, ମୁଇଁ କଂଗ୍ରେସ, ବିଜେପି ବୋଲୁଛେ ଭାଇ, ଆର୍ ଭୋଟ ଜିତଲେ ଜନା ପଡୁଛେ କିଏ ଅଣ୍ଡରା କିଏ ମାଇ। ମୋର୍ କହେବାର ମତଲବ, କେନ୍ସି ଦଲ୍ ବି ଭଲ୍ ଲୋକ୍ ନୁହେଁସି। ଆମକୁ କାମ କାଣା କରା ପଡ଼ବା, ସେଥିର୍ ଉପାୟଟେ ବତେଇ ଦଉଛେଁ। ଯେତେବେଲକେ ଇଲେକସନଟେ ଆଏବା, 8 ଦିନ ନେତାମାନେ ଚହଲ ମହଲ, ଚହଲ ମହଲ ହେବେ। କାହାରି ସାଙ୍ଗେ ତୁମେ ମୁହୁଁ ନି ଦେଖେଇ କରି, ଠିକ୍ ଅଛେ, ତାକର ପଛେ ପଛେ ଯ, କିନ୍ତୁ ଯେନ୍ ଦିନ ଭୋଟ ହେବା, ନୂଆଖାଇ ଦିନ ଯେନ୍ତା 4 ବଜେନୁ ଉଠିକରି ଆମେ ଆଏସୁଁ ପୂଜା ପାଠ କରବାର୍କେ, ୱାନ୍ ପିନ୍ଧନା ପଟା ଖାନା ପିନା ଘରେ ଆଗର ଦିନୁ ଆନିକରି ରଖିଥିଲୁ, ସବୁ ରଖିକରି ରହ। ଆର୍ ଭୋଟ ଦିନେ ରାତି 4 ବଜେନୁ ଟାଇଟ୍ ଢାପି ଦିଅ ଯେ କିହେ ଆର୍ ନି ବାହାରତେ ବେଲ୍ ବୁଡ଼ବାର ତକ୍। ଦେଖିନେମା ନେତାମାନଙ୍କର ତାକର ଚାଲ୍। ଆମକୁ କାଣା ବୁଡ଼ବକ୍ ଭାବ୍ କରିଛନ୍ ଏମାନେ, ଭକୁଆ ଭାବ୍ କରିଛନ୍। ସେଥିର୍ ଲାଗି ଆମକୁ ସଜାଗ